ହଉଛେ ଶାନ୍ତି ମେହେର। ଆଉ ମୁଇଁ ଚ୍ୟାନେଲ୍ଟେ ଖୁଲିଛେଁ ମେହେର ଲାଇଫଷ୍ଟାଇଲ୍ର। ମେହେର ମାନଙ୍କର୍ ବୁଣା କାମରେ କେନ୍ତା କାଣା କାଣା ଲାଗ୍ସି ସବୁ ଦେଖାମି ଆପଣମାନଙ୍କୁ। ଆଉ କେନ୍ତି ଶାଢ଼ୀଟେ ତିଆର୍ ହେସି ଯେ ସବୁ ଦେଖାମି। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଦେଖିବେ ବିଲକୁଲ୍ ବି ଶନିବାର। ଆଉ ଟାଇମ୍ ହେଲାନ 8 ବାଜିକରି 10-15 ମିନିଟ୍ ହେଲାନ। ଆଉ ମୁଇଁ ସବୁ ସାରିଲିନ ମୋର୍ କାମ୍ ଧାମ୍, ଗଧା ଉଡ଼ା ବି ସବୁ ସାରିଲିନ। ଆଉ କାଲି ଶୁକ୍ରବାର ଥିଲା, କାଲି ରାତିରେ ଆମ ଘରେ ଚିକେନ୍ ହେଇଥିଲା, ସେ ଚିକେନ୍ର ରେସିପିଟା ଦେଖାମି ଆପଣମାନଙ୍କୁ ଆଉ ସେୟାର କରମି। ପ୍ଲିଜ୍ ଦେଖିବେ ଆଉ କେନ୍ତା ଲାଗଲା ଯେ ବି କହେବେ କମେଣ୍ଟରେ। ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ଆପଣଙ୍କ ସାଙ୍ଗମାନଙ୍କର ନିକେ ବି କହେବେ, ଚ୍ୟାନେଲ୍କେ ଟିକେ ଦେଖିବେ। ଦେଖୁନ୍, ଇଟା ମୁଇଁ ସୂତା ଉକଲୁଛେଁ। ସୂତା ବେଲେ ଯେନ୍ ଶାଢ଼ୀରେ ବୁନସନ୍, ସେ ଫୁଇ ଭରମି ତାହିଁରେ। ଫୁଇ ଯେନ୍ଟା କଣା କହେସନ୍, କଣା ବି କହେଲେ ହେସି, ଫୁଇ ବେଲେ ବି ହେସି। ଏଟା ଫୁଇ ଭରମି। ଦେଖୁନ୍, ସୂତା ସେ ଫୁଇରେ ସେଟା ଗୁରେଇ ହେବା। ସେଟା ଯେନ୍ ସୂତା, ହଁ, ଦେଖୁନ୍। ଅରଟ କହେସନ୍। ଅରଟରେ ସେଟା ସିଆଡ଼ୁ କିନ୍ଦ୍ରାଲେ ଇଆଡ଼େ ସୂତା ଗୁରେଇ ହେବା। ସିଆଡ଼େ ଭୁଜନି ହାତେ ଦୁଇ ହାତ କାମ କରସି। ଦେଖୁନ୍, ଏଇଟା ଯେନ୍ ସୂତାକେ ଗୁରେଇଥିଲି, ସେ ସୂତାକେ ଫେରି ଛୋଟ୍ କଣାରେ ସେଟା ଭରୁଛେ। ତାପରେ ଚାଲୁନ୍, ଶାଢ଼ୀ କେନ୍ତି, ଶାଢ଼ୀ କେନ ଲାଗ୍ସି, ଏଇଟା ଦେଖାମି ଆପଣମାନଙ୍କୁ। ଦେଖୁନ୍, ଏଇଟା ନରି ବଲସନ୍, ନରିରେ ସେଟା ଫୁଇ ଏନ୍ତି ଲାଗ୍ସି, କେନ୍ତା ଲଗାସନ୍ ଯେ ଦେଖେଇ ଦଉଛେଁ, ଦେଖୁନ୍। ଏଟା ସରିଯାଇଛେ ସେ କଣାଟା, ଏଟା ନୂଆଟା ଲଗାମା, ଦେଖୁନ୍। ଏଟା ନରି କହେସନ୍, ନରିରେ ସୂତା, ଏନା କଣା ଅଛେ, କଣାରେ ଛିଙ୍ଗଲାସନ୍। ଏଟା, ହଁ। ନରି ଘରରେ ସେ ଲଗାଲି, ନରି ଘରରେ ଲଗାଲି। ଦେଖୁନ୍, ଏଟା କଲା କଲାରେ ରହେବା, ଧୁବ୍ ଧୁବ୍ରେ ରହେବା। କେନ୍ତା ବନେଇ ଜାନୁଛନ୍ କି ନାଇଁ, ଆପଣମାନେ ମତେ କହେବେ। ପ୍ଲେନ୍ ଡିଜାଇନ୍ଟେ କରୁଛେଁ କହୁନ୍ ତ। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଦେଖୁଥିବେ। କଲାରେ ରହୁଛେ, ଧୁବ୍ରେ ରହୁଛେ। ଫ୍ୟାସନ୍ ମଙ୍ଗା, ମଙ୍ଗାରେ। ଦେଖୁନ୍, ତାହେରୁ ରାତିର ଚିକେନ୍ ହେଇଥିଲା, କଢ଼େଇ ବସାଲି, ତାହେରୁ ତେଲ୍ ଦେଲି, ତେଲ୍ ଗରମ୍ ହେଇଗଲା କି ସୁର୍ଷୋ ଦେଇଦେଲି। ସୁର୍ଷୋ ଲାଲ୍ ହେଲା, ସୁର୍ଷୋ ଫୁଟିଗଲା ପରେ କଞ୍ଚା ମିର୍ଚା ଦେଇଦେଲି, ପିଆଜ୍ ଦେଇଦେଲି, ତାହେରୁ ଟିକେ ଭାଜ୍ଲି କି ଟିକେ ବାକି ଭାଜ୍ଲି, ବେଶୀ ନାଇଁ ଭାଜି। ତାହେରୁ ସେନ ମାଂସକେ ଦେଇଦେମା। ଦେଖୁନ୍, କମ୍ ଟାଇମ୍ରେ ବି ମାଂସ ରନ୍ଧା ହେଇଯାଉଛେ। ଦେଖୁନ୍, ବହୁତ କମ୍ ଟାଇମ୍ରେ। ସେନ ମସଲା ବି ଦେଇଦେବେ ସାଙ୍ଗେ ସାଙ୍ଗେ, ହଲ୍ଦି ଦେଇଦେବେ, ମିର୍ଚା ଗୁଣ୍ଡା ଟିକେ ଦେଇଦେବେ, ସେନ ପାତଲ୍ଘଣ୍ଟା ଦେଇଦେବେ ସାଙ୍ଗେ ସାଙ୍ଗେ। ତାହେରୁ ଟିକେ ଭାଜ୍ବେ ଭଲ୍ସେ। ତମର୍ ମସଲା ବି ଲାଗିଯିବା, ନୁନ୍ ସ୍ୱାଦ୍ ଅନୁସାରେ ଦେଇଦେବେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ସି ଏନ୍ତା ରାନ୍ଧଲେ। ବେଶୀ ବଡ଼୍ ଭିଡ଼ିଓ ନାଇଁ କରବାର୍, ଛୋଟ୍ ଛୋଟ୍ ଭିଡ଼ିଓ କରୁଛେଁ, ଆପଣମାନଙ୍କୁ ବୋର୍ ନାଇଁ ଲାଗ୍ବା ବୋଲିକରି। ତାହିରୁ ପାଏନ୍ ଦେଇଦେବି, ମାଂସ ମସଲା ଧୁଆ ପାଏନ୍‌କେ ଦେଇଦେବି ସେନୁ। ଦେଖୁନ୍, ଫୁଟିଗଲା କି ତାହିରୁ ଲେସୁନ୍ ଦେଇଦେବି। ବହୁତ ବଢ଼ିଆ ଲାଗ୍ସି ଇଟା ରୁଟି ସାଙ୍ଗେ ଖାଇଲେ ନାଇଁ, ଏନ୍ତା ରୁଟି ସାଙ୍ଗେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଦେଖବାର୍ ଲାଗି ଧନ୍ୟବାଦ।